ହାଏ ସାଙ୍ଗମାନେ, ଆଜି ମୁଇଁ କର୍ମି ପଣସ୍ କଠା ତରକାରୀ। ତ ଦେଖୁନ୍, ପଣସ୍ଟା ମାନେ ଗାଁରୁ ଆସିଛେ, ମୋର୍ ମାଉସୀ ଶାଶ୍ ପଠେଇ ଦେଇଛନ୍, ଯେନ୍ଟା କି ମୋର୍ ହଜବେଣ୍ଡର ମାଉସୀ। ତ ମୁଇଁ ଗାଁକେ ଯାଇଥିଲି ଯେତେବେଲେ, ସେନ ରନ୍ଧା ହେଇଥିଲା ପଣସ୍ ତରକାରୀ। ତ ମୁଇଁ କହିଥିଲି କି ମତେ ପଣସ୍ ତରକାରୀ ବହୁତ ପସନ୍ଦ ଲାଗ୍ସି ବୋଲି। ଆର୍ ସେନ ସେ ମୋର୍ ମଉସା ଶ୍ୱଶୁର ଯେନ୍ଟା, ସେମାନେ ବି କହିଥିଲେ, ମାନେ ପଣସ୍ ନେଇକରି ଯିବ ଗୋ ବୁହାସନ୍ ବୋଲୁଥିଲେ। ହେଲେ ମୁଇଁ ଧରି ନାଇଁ ପାରେଁ ବୋଲିକିନା ନି ଆନି, ବେଗ୍ ମାନ ଧର୍ମି କି କାଣା ଧର୍ମି ବୋଲିନା ନାଇଁ ଆନି ମୁଇଁ। ଆଉ ସେମାନେ ମୋର୍ ହଜବେଣ୍ଡର ହାତେ ଦେଇ ପଠେଇଥିଲେ, କାଏଁଯେ କି ପଣସ୍ ତରକାରୀ ମତେ ପସନ୍ଦ ଲାଗ୍ସି ବୋଲି ମୁଇଁ ସେମାନଙ୍କୁ କହିଥିଲି। ତ ସେଥିର୍ଲାଗି ସେମାନେ ପଣସ୍ ଆଉ ଆମ୍, କଞ୍ଚା ଆମ୍ ଯେନ୍ଟା କି ପଠେଇ ଦେଇଛନ୍। ତ କଞ୍ଚା ଆମ୍ ଯେନ୍ ପଠେଇ ଦେଇଛନ୍, ସେଟା ମାନେ ମିଠାଟା ଟିକେ। ତ ମୁଇଁ ଆମୁଲ୍ କର୍ମି କି ଆଚାର୍ କର୍ମି, ମୁଇଁ ଭାବି ନାଇଁ ପାର୍ବାର୍। ତ ମୁଇଁ ଆଚାର୍ କର୍ମି ବୋଲି ଭାବୁଛେଁ, କାଏଁଯେ କି ଖଟା ନି ଲାଗଲେ ଆମୁଲ୍ଟା ଭଲ୍ ନି ଲାଗେ। ତ ପଣସ୍ ତରକାରୀ କାହା କାହାକେ ଭଲ୍ ଲାଗ୍ସି, ମତେ କମେଣ୍ଟ କରିନା କହେବେ। ମତେ ତ ବହୁତ ଭଲ୍ ଲାଗ୍ସି ପଣସ୍ ତରକାରୀ। ଆଉ ମୁଇଁ ରାନ୍ଧି ଜାନିଛେଁ କି ନାଇଁ ବି କହେବେ, କାଏଁଯେ କି ମୁଇଁ ତ ବେଶୀ ନାଇଁ ରାନ୍ଧେ, ଏନ୍ତା କେବେ କେନ୍ତା ରାନ୍ଧ୍ସି। ଆଉ ସିଜନ୍ ତ ଥରେ ଆଏସି ବର୍ଷକ ଥରେ, ଆର୍ ଇଟା ମୁଇଁ ପହେଲା ରାନ୍ଧୁଛେଁ। ପଠେଇ ଦେଇଥିଲେ ଯେହେତୁ ବଡ଼ ପଣସ୍ଟେ, ଆଉ ପୁରା ଗୁଟାଟା ମୁଇଁ ନାଇଁ ରାନ୍ଧି, ଚାର୍ ଭାଗ୍ରୁ ଭାଗେ ରାନ୍ଧ୍ଲି, କାଏଁଯେ କି କିହେ ତ ହେତେ ମାନେ ଖାନ୍ ନାଇଁ, ମୁଇଁ ହିଁ ଏକ୍ଲା ଟିକେ ଖାଏସିଁ ବେଶୀ। ଆଉ ଏଟା ମୁଇଁ ମସଲା କଷି ଦେଇଛେଁ ଦେଖୁନ୍ ଭଲ୍ସେ। ତାପରେ ଗ୍ରାଇଣ୍ଡିଙ୍ଗ କରିଥିଲି ଟମାଟର ଯେନ୍ଟା, ମୁଇଁ ସେଟା ପକେଇ ଦେଇଛେଁ, ଆଉ ତାକେ ଭଲ୍ସେ ଘାଣ୍ଟି ଦେଇଛେଁ। ତାପରେ ଟିକେ ଚିକେନ୍ ମସଲା ଦେଇ ଦେଇଛେଁ, ଟିକେ ଭଲ୍ ସୁଆଦ୍ ଆସ୍ବା ବୋଲି। ତାପରେ ମସଲାକେ ମୁଇଁ ଭଲ୍ସେ ତାକେ କଷି ଦେଇଛେଁ। ଆଉ ଯେନ୍ଟା ସିଝେଇକିନା ରଖିଥିଲି ମୁଇଁ ପଣସ୍, ତାକେ ମୁଇଁ ପକେଇ ଦେଇଛେଁ। ତାପରେ ତାକେ ଭଲ୍ସେ କଷଲା ପରେ ସୁଆଦ୍ ହିସାବରେ ନୁନ୍ ଟିକେ ଦେଇ ଦେଇଛେଁ, ଯାହାକେ ଯେନ୍ତା ନୁନ୍ ପସନ୍ଦ ଲାଗ୍ବା ସେନ୍ତା। ଆଉ ମତେ ତ ନୁନ୍ ଟିକେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ମୋର୍ କଷା ହେଇଗଲାନ। ତାପରେ ଟିକେ ଅଳ୍ପ ପାଏନ୍ ଦେଇ ଦେଇଛେଁ, କାଏଁଯେ କି ଟିକେ ଝୁଲଝୁଲିଆ ରହେଲେ ଭଲ୍ ଲାଗ୍ସି। ଆଉ କାହା କାହାକେ ପଣସ୍ ଭଲ୍ ଲାଗ୍ସି, କମେଣ୍ଟ କରିନା କହେବେ। ଦେଖୁନ୍, ମୋର୍ ତରକାରୀ ରେଡ଼ି। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍।